ତୁଇ ନି ଜାନି ମୁଇଁ କିଏ? Jack Sparrow. Jack Sparrow, ମୁଇଁ ପୁରା ମେଣ୍ଟାଲ। ଘିଚି କର ତୋର ମୁଡ଼ର ବାଲ୍, ଉଲ୍ଟା ପୁଲ୍ଟା ଘେଁସରେ ଦେବି, ବାହାରି ଯିବା ପିଠିର ଛାଲ। समझ में आया क्या? ତ ଦର୍ଶକ ବନ୍ଧୁ, ଫେର୍ ଘାଏ କଳାକାର ଗୁଟେ ନୂଆ ଏପିସୋଡ, ନୂଆ ଅଧ୍ୟାୟକେ ଆପଣମାନେ ସ୍ୱାଗତ। ଆଉ ଚେହେରା ଦେଖିଲେ ଆପଣମାନେ ଜାଣିପାରୁଛନ୍ ଯେ ଗୁଟେ ଭାଇରାଲ କମେଡ଼ିଆନ ଜ୍ୟାକ୍ ସ୍ପେରୋ। ବହୁତ ଦିନର ପ୍ଲାନ୍ ଥିଲା ତାଙ୍କର ସାଙ୍ଗେ ସାକ୍ଷାତକାର କର୍ମା, କଥାବାର୍ତ୍ତା ହେମା, ତାଙ୍କର ଜୀବନୀ ବିଷୟରେ ବୁଝମା, ଆଉ ବ୍ଲଗ୍ ମାନେ ବି ଆସିଥି। ତ ଚାଲ ତାଙ୍କର ସାଙ୍ଗେ ସିଧାସଳଖ କଥା ହେମା। ତ ଦା, କେନ୍ତା ଅଛ ପହଲା? ନମସ୍କାର ଦା, ନମସ୍କାର ଦର୍ଶକ ବନ୍ଧୁ। ଆଉ ମୁଇଁ ବହୁତ ଖୁସି, ବହୁତ ଭଲରେ ଅଛେଁ ଦା, ତମେ କେନ୍ତା ଅଛ କହ ସେ? ଆମେ ବି ବହୁତ ଖୁସି ଅଛୁଁ। ଆଉ ଲୋକମାନେ ତ ଜାଣସନ୍ ଜ୍ୟାକ୍ ସ୍ପେରୋ, ଜ୍ୟାକ୍ ସ୍ପେରୋ ବୋଲିକିନା ସବୁ ଲୋକ ଜାଣସନ୍। ତମର ପର୍ସନାଲ ନିଜର ରିଅଲ ନାଁଟା କାଣା ଯେ ଦର୍ଶକ ମାନେ ଟିକେ କହିଦେବେ। ମୋର୍ ରିଅଲ ନାଁ ହଉଛେ ପୁନିତ, ଯେନ୍ଟା ଇନଷ୍ଟାଗ୍ରାମରେ ବି ପୁନିତ ଦ ଜ୍ୟାକ୍ ଲେଖା ଅଛେ। ହଁ, ହଁ। ଆଉ ମୋର୍ ଆକ୍ଚୁଆଲି ଦୁଇଟା ନାଁ ଅଛେ, ଗୋଟେ ହଉଛେ ପବିତ୍ର ଆଉ ଗୋଟେ ପୁନିତ। ତ ପୁନିତ ଏକା ଆମର୍ ଗାଁରେ ଫେମସ୍ ହେ, ଇଏ ହଏ। ଆଉ ଯେନ୍ଟା ଜ୍ୟାକ୍ରେ ଏବେ ସଭେ ଜାନସନ୍, ଯେନ୍ଟା ଜ୍ୟାକ୍ ସ୍ପେରୋ ହିସାବେ। ତ ଯେହେତୁ ତମର୍ କଥା କହିଲେ ହେବା, ଗତ 2 ବର୍ଷ ହେଲା ତାର୍ ମାନେ ଟ୍ରେଣ୍ଡ ବେଲେ ଜବରଦସ୍ତ ଅଛେ। ତ ଇ ଯେନ୍ ନାଟ୍ୟ ଜଗତ୍କେ ଆସ୍ବାଟା କେନ୍ତା କେନ୍ ଆସ୍ଲ, ତାର୍ ପଛେ କେନ୍ତା କେନ୍ତା ପ୍ଲାନିଂରେ ଇ ଜିନିଷଟା କଲ, ଇ ଗେଟଅପ୍ କେନ୍ତା କେନ୍ତା କଲ, ଲୁକ୍ କେନ୍ତା କଲ, ଡାୟଲଗ୍ ମାନେ କେନ୍ତା କଲ? ପହେଲା ତ ନାଟ୍ ଫାଟ୍ରେ ନି କରୁଥି, କେନ୍ତା କେନ୍ତା ଇ ଜିନିଷଟା କଲ, ସେ ବିଷୟରେ ଟିକେ କୁହ ଟିକେ ପହେଲା। ଆକ୍ଚୁଆଲି ଦାଦା, ଏଇଟା ତ ପ୍ଲାନିଂ ବହୁତ ଦିନରୁ କରିଥିଲି ନା, ମୁଇଁ ବାହାରେ ଯେତେବେଲେ ଥିଲି, ସେବେରୁ ଏକା ତାମାନେ ମୁଇଁ ନାଟ୍ ଫାଟ୍ ଏମିତି ମୋବାଇଲରେ ଦେଖୁଥିଲି ଯେନ୍ଟା। ତ ଆମର୍ ଗୋଟେ କମେଡ଼ିର ସଭେ ଗୋଟେ ବୁଢ଼ା କମେଡ଼ି ନାଇଁ ଥିସି କେଁ? ତ ହେ ଲାଇନ୍ରେ ଖାଲି ସମସ୍ତେ କମେଡ଼ି ଗୋଟେ ଏନ୍ତେ ଥିସନ୍, ୟୁନିକ୍ ଜିନିଷ୍ ନାଇଁ ପଡ଼ୁଥିନେ, ଯେନ୍ଟା ଯମୁନା ବାହାଲର କମେଡ଼ିଆନ୍ ଗୋଟେ ଥିଲା, ଯେନ୍ଟା ହାଇଲାଇଟ୍ରେ, ଆଉ କେନ୍ଟା ଗୋଟେ ଦିଟା ଥିଲା। ତ ଏନ୍ତି ୟୁନିକ୍ ଜିନିଷ୍ କିଛି ଗୋଟେ ୟୁନିକ୍ ଦରକାର ଲାଗି, ହେଥିର୍ ଲାଗି ଏବେ ର୍ୟାପ୍ ସଙ୍ଗ୍ ଗୋଟେ ଆମର୍ ନାଟ୍ୟ ଜଗତରେ ନାଇଁ ଆସିଛି। ତ ର୍ୟାପ୍କେ ଏକା ଏଡ୍ କରାଯିବା। ଆଉ ଡ୍ରେସିଂ ସେନ୍ସ ତ ଏଇଟା ମୁଇଁ ତାମାନେ ନିଜେ ମୁଇଁ ଟେଲର୍ ତ ନିଜର ହିସାବେ ଏକା। ହଁ। ତ ଗେଟଅପ୍ ବି ମୋର୍ ନିଜର ହିସାବେ। ଆଉ ଯେନ୍ଟା ର୍ୟାପ୍ ଫ୍ୟାପ୍ ଏଡ୍ କଲା କି ଯେନ୍ଟା କି ପବ୍ଲିକ୍ କେ ଭଲ୍ ଲାଗଲା। ଆର୍ ସେ ପ୍ୟାର୍ ଲାଗି ଏକା ଆଜି ଜ୍ୟାକ୍ ସ୍ପେରୋ ନାଁ ଗୋଟେ ହେଇଛେ ଏଇଟା। ନିହାତି, ନିହାତି ଭାବେ। ସେଥିଲାଗି ତ ଦିଲ୍ ସେ ଧନ୍ୟବାଦ, ଏତେ ପ୍ୟାର୍ ଆଉ ଏତେ ସପୋର୍ଟ ଦେବାରୁ। ନିହାତି ଭାବେ। ଆଉ ଭଲ୍ ପାଇବା ତ ଲୋକମାନେ ଦଉଛନ୍, ଆଉ ଯେନ୍ ଏରିଆ ଗଲେ ବି ତାର୍ ମାନେ ନି ଜାନଲେ ବି ନାଟ୍ ଯେନ୍ ଲୋକ୍ ଯଦି ଦେଖଲା ବେଲେ ଅଟୋମେଟିକ୍ ଜାନବା, ନାଟ୍ ଯେନ୍ ଲୋକ୍ ଦେଖୁଛେ ନି କେଁ। ଜ୍ୟାକ୍ ସ୍ପେରୋ ବୋଲଲେ ତାର୍ ମାନେ ସବୁ ଲୋକ୍ ଜାନବା। ତାରପରେ ପାରିବାରିକ ଜୀବନରେ କାଣା କରସ? ପାରିବାରିକ ଜୀବନରେ ଦାଦା ମୁଇଁ ଗୋଟେ ଆର୍ଟିଷ୍ଟ ହେ, ପେଣ୍ଟିଂ ଫେଣ୍ଟିଂ, ଆର୍ଟ ଫାର୍ଟ ବନସି। ଆଉ ୱିଥ୍ ମୂର୍ତ୍ତି କଲା ଅଛି ଯେନ୍ଟା। କହେଲି ମୁଇଁ ଟେଲର୍ ବି, ଟେଲର୍ କାମ। ତାମାନେ ମୁଇଁ ଅଲରାଉଣ୍ଡର ଟାଇପ୍ର, ଯେନ୍ଟା ଆମର୍ ଗାଁ ଗହଲିରେ ଯେନ୍ କାମ ହେସି, ସବୁ ପ୍ରକାର କାମ, ଏନ୍ତି କିଛି ନାଇଁ କି ସବୁ ପ୍ରକାର କାମ କରସି। ହେଲେ ଫିଲହାଲ୍ ଲାଗି ତ ଏବେ ଗୋଟେ ପ୍ରୋଗ୍ରାମ୍ ଯୋଗୁଁ ଏକା ଖାଲି ପ୍ରୋଗ୍ରାମ୍ କରି ହଉଛେ, ବାକି କାମ ଟିକେ ହୋଲ୍ଡରେ ରହିଯାଇଛେ ଆଉ। ଆର୍ ଗୋଟେ ଖୁସି ଲାଗ୍ସି ଯେ ଜ୍ୟାକ୍ ସ୍ପେରୋ ଭାଇର ତାର୍ ମାନେ ଗୋଟେ କମେଡି ଫିଲ୍ମ ବି ଆସିଛେ, ନି କେଁ? ହଁ, ଏଇଟା ଆମର୍ ଯେନ୍ ଟଙ୍କଧର ଦାଦା ସାଙ୍ଗେ, ତାଙ୍କର୍ ସାଙ୍ଗେ ଗୋଟେ ଭିଲେନ୍ କ୍ୟାରେକ୍ଟର ଟାଇପ୍ର ଗୋଟେ ଦିଆହେଇଛେ, ଯେନ୍ଟା ସାଇକୋ। ତ ଯେନ୍ଟା ଶକ୍ତିମାନ ତାକର୍ ନାଁ, ଯେନ୍ଟା ଟଙ୍କଧର ମହାକୁର ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖବାକେ ମିଲବା। ଆଉ ଏବେ ପାର୍ଟ 1, ପାର୍ଟ 2 ତ ଆସିଛେ, ପାର୍ଟ 3 ସୁଟିଂ ଲାଗି ଡାକିଛନ୍ ମତେ, ବାକି ଆମର୍ ପ୍ରୋଗ୍ରାମ୍ କଣ୍ଟିନ୍ୟୁ ଯୋଗୁଁ ସୁଟିଂ ନାଇଁ ଯାଇ ପାରବାର୍। ସେଟା ବି ଆସବା, ଯେତେବେଲେ ପ୍ରୋଗ୍ରାମ୍ ଆମର୍ ଟିକେ ଏ ହେବା, ସେ ଟାଇମ୍ରେ ସୁଟିଂ ଷ୍ଟାର୍ଟ କରମୁ, ଏନ୍ତି କହିଦେଇଛେଁ ସେଇଟା। ନିହାତି ଭାବେ। ଆକ୍ଚୁଆଲି ନାଟ୍ ବାଲେ କି ବି ଆଲବମ୍ ବାଲେ ଡାକିକିନା କରବାରଟା, ତ ସେମାନେ ଆକ୍ଚୁଆଲି କେନ୍ତା ପ୍ଲାନିଂ କରିକିନା ସେମାନେ ଯୋଗାଯୋଗ କରଛନ୍ ତମକେ ଏଇଟା? ମତେ ଯୋଗାଯୋଗ ଦାଦା ଏଇଟା ଯେନ୍ ଇନଷ୍ଟାଗ୍ରାମରେ ଯେନ୍ ଭାଇରାଲ୍ କଲେ, ସେ ଯୋଗୁଁ ଏକା ସେନୁ ଇନଷ୍ଟାଗ୍ରାମରୁ ଏକା ମତେ କଣ୍ଟାକ୍ଟ କରିଥିଲେ। ଆଉ ସେ ଇନଷ୍ଟାଗ୍ରାମ ଏକା ମତେ ହାଇଲାଇଟ୍ କଲା ବେଲେ ଇନଷ୍ଟାଗ୍ରାମ ପହଲା ଗଲା, ପରେ ୟୁଟ୍ୟୁବ୍ କଲା। ନିହାତି। ହଁ। ଆରୁ କେଣା ବସନ୍ ଆମର୍ ଏ ଆଲବମ୍ ତ ଠିକ୍ ଠାକ୍ ଚାଲିଛେ, କିନ୍ତୁ ଆଲବମ୍ ଗୁଟେ ଯେନ୍ତା ପ୍ରକାର ହେସି, ତ ନାଟ୍ ଗୁଟେ ଡିଫିକଲ୍ଟ ହେସି, ହେ କି ନି ସେ? ହଏ, ହଏ। ଆଲବମ୍ ସୁଟିଂ କରବାରଟା, ନାଟ୍ ସୁଟିଂ କରବାରଟା, ସେ ଭିତରେ ଏବେ ଦେଖ, ଆଲବମ୍ ସୁଟିଂ କରବାଟା କାଣା? Retake, retake, retake. ଗୋଟେ ଡାୟଲଗ୍କେ 50 ଥର କହି କରି ବି ଯେନ୍ଟା କି ଏ କରିଦେସି। ବାକି ଆମର୍ ନାଟ୍ରେ ଟା ତାମାନେ ପରଫେକ୍ଟ, ଜରୁରୀ ପରଫେକ୍ଟ ନା ପୁରା। ନାଇଁ ତ ପବ୍ଲିକ୍ ଭଲ୍ ନାଇଁ ଲାଗେ। ତ ଏଟା ଆକ୍ଚୁଆଲି ଆଲବମ୍ର ଡିଫିକଲ୍ଟ ନାଟ୍ ଏକା। ନାଟ୍ ବହୁତ ଡିଫିକଲ୍ଟ। ଏନ୍ତା କହିଦେଲେ ନାଇଁ ହୁଏ। ଷ୍ଟେଜ୍କେ ପଲେଇ ଯିବ ବେଲେ କିନି ଗୋଟେ ଆଗ ମତେ ଏନ୍ତି ଲାଗୁଥିଲା, ପବ୍ଲିକ୍କେ ଦେଖିଦେଲେ ମୋର ହାବା ଟାଇଟ୍ ହେଇଯାଉଥିଲା, କିନ୍ତୁ ଏବେ ତ କନଫିଡେନ୍ସ ଆସିଗଲା ନା। ଯେ ଇ ଜ୍ୟାକ୍ ସ୍ପେରୋ ନାଁଟା କେନ୍ତା ପ୍ଲାନିଂରେ ଦିଆ ହେଇଛେ ଏଟା? ଜ୍ୟାକ୍ ସ୍ପେରୋ ନାଁଟା ହଉଛେ, ଜ୍ୟାକ୍ ସ୍ପେରୋ ଗୋଟେ ଚୋର୍ ହେ। ଯେନ୍ଟା ଆମର୍ ହଲିଉଡ୍ ମୁଭି। ହଲିଉଡ୍ ମୁଭିରେ ଦେଖିଥିବ ନା? ତ ସେ ହଲିଉଡ୍ରୁ ଏକା ଜ୍ୟାକ୍ ସ୍ପେରୋ ଅଛେ, ଆଉ ସେ କ୍ୟାରେକ୍ଟର ଟାଇପ୍‌ର ଗୋଟେ ଲୁଟେରା ଟାଇପ୍‌ର। ତ ଇ କ୍ୟାରେକ୍ଟର ବି ଅଛେ ଦୁଇ ଜଣ ଏଟା। ହେଟାକେ ଇନ୍ସପାୟାର ହେଇକରି ଏକା ଇ ଜ୍ୟାକ୍ ସ୍ପାରୋ, ସମ୍ବଲପୁରିଆ ଜ୍ୟାକ୍ ସ୍ପାରୋ ହିସାବେ ଯେନ୍ ଜାନସନ୍, ଏଟା ଜ୍ୟାକ୍ ସ୍ପାରୋ ବାଲା ହେଇଛେ। ନିହାତି ଭାବେ। ହଁ, ଆଉ ଯେନ୍ଟା ଏଥିରେ ମତେ ସାଥ୍ ଦେବା ଲାଗି ବେଲେ ବହୁତ ବହୁତ ଲୋକ୍ ସପୋର୍ଟ ଯୋଗୁଁ ବି ଏଇଟା ହେଇପାରିଛେ। ଏନ୍ତେ ନାଇଁ ସେ କି ମୁଇଁ ଆସ୍ଲି ଆରୁ ଫେମସ୍ ହେଇଗଲି, ନାଇଁ ସେ। ବହୁତ ଲୋକର୍ ହାତ୍ ଅଛେ। ନିହାତି ଭାବେ। ଯେନ୍ଟା କି ମୋର୍ ପହେଲା ଆମର୍ ଗୁରୁ ହଉଛେ ସୁମନ୍ତ ପ୍ରଧାନ। ସେମାନେ ସପୋର୍ଟ କଲେ। ଆମର୍ ମହେନ୍ଦ୍ର ଗୁରୁ ସପୋର୍ଟ କଲେ। ତଥା ଆମର୍ ଯେନ୍ ଏରେ ଯେନ୍ ଏବେ ତ ଶକୁନି ଯେନ୍ ଆମର୍ ଚାଣକ୍ୟ ରୋଲ୍ କରସନ୍, ସେ ତାଙ୍କର୍ ନାଁ ହଉଛେ ନବୀନ କୁମାର ସାହୁ, ସେମାନେ ବି ସପୋର୍ଟ କଲେ। ୱିଥ୍ ଆମର୍ ଯେତେ ବି ଆମର୍ ଫ୍ୟାମିଲି ଅଛନ୍, ଆମର୍ ନାଟର, ତ ସଭେ ତାମାନେ ସମକର୍ ମିଶିକରି ଗୋଟେ ଗୋଟେ ୱାର୍ଡ଼କେ ଆମେ ନିହାତି ଭାବେ। ସେଟା ଚୁଜ୍ କରାହଉଛେ। ତାପରେ ଏକା ଇ ଜ୍ୟାକ୍ ସ୍ପାରୋ ଯେନ୍ଟା ମତେ ଚିହ୍ନିଛନ୍, ବାକି ମୋର୍ ପଛଆଡ଼େ କେତେ ଲୋକର୍ ହାତ୍ ଅଛେ, ସେଟା କେହି ନାଇଁ ଜାନନ୍। ଆକ୍ଚୁଆଲି ଯେନ୍ତା କି ତାର୍ ମାନେ ଗୁଟେ ଲୋକ୍ ସାମ୍ନା ଲୋକ୍ ଯଦି ସେ ଭଳିଆ ଡାୟଲଗ୍ ନାଇଁ ଆସିଲେ ତମର ବି ସେ ଭଳିଆ ନାଇଁ ବାହାରେ। ନାଇଁ, ନାଇଁ, କହେଲି ଯେନ୍ତା, ମୋର୍ ଡାୟଲଗ୍ ୱିଥ୍ ମୋର୍ ସାମ୍ନା ବାଲାର୍ ଡାୟଲଗ୍ ବି ସବକର୍ ପରଫେକ୍ଟ। ଆମେ ଅଧିକାଂଶ ବେଲେ କିନି ଡିସ୍କସିଂରେ ଏକା କରି କରି ଏଟା କରିଛୁଁ ନା। ନିହାତି ଭାବେ। ନାଇଁ ତ ଗୋଟେ ଲୋକ୍ ଏନ୍ତା ଏତ୍କି ଜିନିଷ୍ ବହୁତ ଆମର୍ ନାଟକ୍ ଆଠ ନଅଟା ସିନ୍ ବି ରହିଯାଏସି। ନିହାତି ଭାବେ। ତ ଏତ୍କି ସିନ୍‌ର ପରଫେକ୍ଟ ଜିନିଷ୍, ଲୋକ୍ ଖୁସ୍ କରବାର୍ ଜିନିଷ୍ ସେଟା ନାଇଁ ହେଇପାରେ। ତ ଏଟା ଆମେ ସବକର୍ ପବ୍ଲିକର ସପୋର୍ଟ ଆଉ ମୋର୍ ଟିମ୍‌ର ସପୋର୍ଟ ଲାଗି ଏକା ଜ୍ୟାକ୍ ସ୍ପାରୋ। ମୁଇଁ କେବେ ବି ମୁଇଁ ତାମାନେ ଏକଲା ଜ୍ୟାକ୍ ସ୍ପାରୋ ନାଇଁ, ମୋର୍ ପବ୍ଲିକ ଯୋଗୁଁ ଏକା ମୁଇଁ ଜ୍ୟାକ୍ ସ୍ପାରୋ। ଆଉ ଗୋଟେ ଜିନିଷ୍, ତାର୍ ମାନେ ଗାଁ ଗାଁରେ ଲୋକମାନେ ବସନ୍, ଜ୍ୟାକ୍ ସ୍ପାରୋ ମେଁ ପୁରା ମେଣ୍ଟାଲ, ଏଇ ଗାନାଟା ଟିକେ ଶୁନିବା। ଓ, ଜ୍ୟାକ୍ ସ୍ପାରୋ ଯେନ୍ଟା ତ ଭାଇରାଲ ହେଇଥିଲା। କହେମା, ଓକେ। ତ ପହଲା ଡାୟଲଗ୍ ଅଛେ। ତୁଇ ନାଇଁ ଜାନି ମୁଇଁ କିଏ? ଜ୍ୟାକ୍ ସ୍ପାରୋ, ଜ୍ୟାକ୍ ସ୍ପାରୋ ମୁଇଁ ପୁରା ମେଣ୍ଟାଲ। ଘିଚି କର ତୋର୍ ମୁଡର୍ ବାଲ୍, ଉଲ୍ଟା ପୁଲ୍ଟା ଘେସରେ ଦେବି, ବାହାରି ଯିବା ପିଠିର୍ ଛାଲ୍। समझ में आया क्या? ଏନ୍ଟା। ଏଇଟା ପୁରା ମାନେ ଟ୍ରେଣ୍ଡିଂରେ ଆସିଥିଲା। ନିହାତି ଭାବେ, ନିହାତି। ବହୁତ ବହୁତ ଲୋକ୍ ରିଲ୍ ବନାଲେ ଏଥିରେ। ହଁ, ହଁ। ବହୁତ ଖୁସି ଲାଗ୍ସି। Thank you, ଏତେ ସପୋର୍ଟ, ପ୍ୟାର। ନିହାତି ଭାବେ, ନିହାତି ଭାବେ। ଆଉ ଗୁଟେ ଦୁଇଟା ତ ହେଲା ଯୋଗୁ ଯୋଉ ଭଳିଆ ଲୋକ୍ ହେଲା କି ଆର୍ ଯେତେ ବି ଅଛନ୍, ତାର୍ ମାନେ ଯେନ୍ ମାନେ କି ନାଟ୍ ନି ଦେଖଲା ଲୋକ୍ ଭଳିଆ ଲୋକ୍ ମାନେ ବି ଇ ଜିନିଷଟା ଦେଖୁଥିଲେ। ହଁ, ହଁ। ସେଟା ବହୁତ ଖୁସି ଲାଗଲା କି ତାମାନେ ଆମର୍ ଅଞ୍ଚଳରେ ତ ଆମର୍ ତ ଏଇଟା ଆମର୍ ଯେନ୍ ଚାରିଗଡ଼ ଅଛି, ଚାରିଗଡ଼ର ଅନ୍ୟ ସାଇଡ଼୍‌ରେ ବି, ସେ ସାଇଡ଼୍‌ରେ ବି କଣ୍ଟେଣ୍ଟ ଆସୁଛେ, ପ୍ଲସ୍ ଆମେ ଜ୍ୟାକ୍ ସ୍ପାରୋକେ ଦେଖମୁ, ଏନ୍ତେ ସେନ୍ତେ ବୋଲସନ୍, ତ ସେଟା ବହୁତ ଖୁସି ଲାଗ୍ସି। ନିହାତି ଭାବେ, ନିହାତି। ଯେନ୍ଟା ହୁଏତ ଆଗରୁ ଯାଇଛନ୍, ବାକି ଗୋଟେ ଏବେ ଯେନ୍ ହିସାବେ ଆମର୍ ଗୋଟେ କଣ୍ଟାକ୍ଟ ଚାଲିଛେ, ସେଟା ଏକା ମତେ ବହୁତ ଖୁସି ଲାଗ୍ସି କି ନାଟ୍ୟ ଜଗତରେ ନାଟ୍ କରବାଟା କିଛି ଇଏ ନାଇଁ, ସେ ନାଟ୍‌କେ ବି ବହୁତ ଆଗକେ ନେଇ ହେସି। ଶେଷରେ ଦର୍ଶକ ବନ୍ଧୁ ମାନେ ଏତେ ଭଲ ପାଇବା ଦେଇଛନ୍, ଦର୍ଶକ ବନ୍ଧୁ ଲାଗି କାଣା କହବ? ଦର୍ଶକ ବନ୍ଧୁ ଲାଗି ଏତିକି କହେମି, ଦିଲ୍ ସେ ଧନ୍ୟବାଦ, ଏନ୍ତା ସପୋର୍ଟ କରନ୍, ଯାହାର ଦ୍ୱାରା ଆମେ ଆମର୍ ନାଟ୍ୟ ଜଗତକେ ଆଗକେ ନେମା। କାଣା ଏବେ ତ ଆମର୍ ଚାରିଗଡ଼ରେ ଯେନ୍ ଚାରିଟା ଏରିଆରେ ହଉଛେ, ପୁରା ଓଡ଼ିଶାରେ ନାଟ୍ କେନ୍ତା ହେ, ଯେନ୍ତା ଯାତ୍ରା ଫେଲି ଯାଇଥିଲା, ଏ ଆମର୍ ନାଟ୍ୟ ଜଗତକେ ବି, ଆମର୍ ନାଟ୍‌କେ ବି ଏନ୍ତି ଓଡ଼ିଶା ସାରା ଫେଲାମା, ଓଡ଼ିଶା କାଣା ଆଉଟ୍ ଅଫ୍ କଣ୍ଟ୍ରି ତକ୍ ନେବା ବୋଲି କୋସିସ୍ କର୍ମା। ସେଟା ଖାଲି ଆପଣଙ୍କର ସପୋର୍ଟ ଦ୍ୱାରା ଏକା ହେଇପାରବା, ଆର୍ ବିନା ସପୋର୍ଟରେ ତ ଏଟା ନାଇଁ ହେଇପାରେ। ବହୁତ ବହୁତ। ଓକେ। ତ ଚାଲ ଦର୍ଶକ ବନ୍ଧୁ, ତାଙ୍କର ସାଙ୍ଗେ କଥାବାର୍ତ୍ତା ହେନୁ, ଆର୍ କେବେ ଗୋଟେ ଫେର୍ ଗୋଟେ ମିଲମା, ଫେର୍ ଗୋଟେ କଥା ହେମା, ନାଇଁ କେଁ? ଚାଲ, thank you, ଧନ୍ୟବାଦ। ନମସ୍କାର।